ତ ଆଜ୍ଞାମାନେ ନମସ୍କାର। ନମସ୍କାର, ଭଲେ ଥାଅ। ଆଉ ଏଇଟା ଆମେ ଆସିଛୁଁ କେନ୍କି? ଏ ଜଙ୍ଗଲ। ଜଙ୍ଗଲ କେ। ଜଙ୍ଗଲ କେ। ଆଜି ଆମର୍ ଗ୍ରହଣ ଅଛେ କି ନାଇଁ, ନରସିଂହ ଚତୁର୍ଦ୍ଦଶୀ, ଆଜି ପୁନି ଦିନ। ସେଥିର୍ ଲାଗି ମୁଇଁ ତୁମମାନକେ ସାଙ୍ଗ ଦିଅ ବୋଲିକିରି ଔଷ ଟିକେ ନାଇଁ କୁଡ଼ଲେ ଏତେ ନର୍ ନାରୀ କେନ୍ତା କରବେ? ଦେଖୁଛ କେନ୍ତା ଜଙ୍ଗଲ, ଘାଟି ଦେଖ, ଘାଟି କେନ୍ତା ଚକମା ଯେ ଆଗେ, ତାର୍ ପରେ ଦେଖ, ତାର୍ ପରେ ଯେ କଥାବାର୍ତ୍ତା। ଚାଲ। ଚାଲ, ବହୁତ ବଡ଼ ଘାଟିଟେ ଅଛେ। ଔଷ କୁଡ଼ି ଆନିଛ। ଇନେ ହଲ୍ ଛାଡ଼ା ହଉଛେ ହୋ। ହେନ୍ତା କି? ହଲ୍ ଉତରୁଛନ୍ ଇନେ ଢାଲ୍। ଓହୋ ରେ। ଭାବି ଦେଖ, କେନ୍ତା ହଲ୍ ଆସ୍ବା ଇନେ କେ ଯେ। ମନୁଷ୍ ଯିବାର୍ ଲାଗି ମହା ମୁସ୍କିଲ୍। ତ ଦେଖୁନ୍, ଜଙ୍ଗଲ ଟିକେ ଟିକେ ଜଙ୍ଗଲ ଏରିଆ ବି ଦେଖି ପକଉନ୍। ହଏ। ଆମର୍ ବାବାକେ ମେଡିସିନ୍ ନେବାର୍ ଲାଗି କେତେ ଦୂର୍ କେ ଆଇଛନ୍। ଆର୍ ଆମର୍ ପୋଲିସ୍ ଆଜ୍ଞାକେ ଦେଖୁନ୍, ସିଆଡ଼େ ଗଇଁତି ଧରିକି ଠିଆ ଉଠିଛନ୍। ଦେଖି ପକଉନ୍। ବାବା, ଆର୍ କେତେ ଦୁରିଆ? ଓହୋ। ଘାଟିକେ ଆମେ ଉତରଲେ। ଜୟ ଭୋଲେ ଶଙ୍କର କୈଲାଶପତି। ହର ହର ମହାଦେବ। ବାବା। ବାଃ। ଆଗେ ପିଲା ବେଲେ ଆସୁଥିଲୁ ହୋ, ଇ ଘାଟି ଭାର୍ ବୋହି କରି ଯିବାର କଥା। ଓ। କାଠ ଭାର୍ 50 କିଲୋ, 60 କିଲୋ, 70 କିଲୋ, 80 କିଲୋ ଥିବା। ଇଆଡ଼େ ଚାଲି, ସିଆଡ଼େ ଚାଲି। ଏଟା ଗୋଟେ ରାସ୍ତା ଦେଖୁଛ, ଯିବା। କେନ୍ତା ରାସ୍ତା? କାଇଁ ଗଲ, ଦିଶବାର୍ ନାଇଁ ଆଜ୍ଞା। ହଁ। ଫଟୋଟେ ନେମୁ ବୋଲଛନ୍ ଯେ। ପାହାଡ଼ ଟିକେ ଟିକେ ଦେଖାସି ବୋଲଛେ। ହଁ, ହଁ। ହଏ। ଦେଖା। ହଏ, ମସ୍ତ ଦେଖାଯାଉଛେ ଯେ। ଇଟା ତ ଉପରେ ଉପରେ ଅଛେ ନା ରାସ୍ତା। କମ୍ କାଡ଼ା ରାସ୍ତା ବୋଲଛ। କେତେ କଷ୍ଟ ଆର ଚଢ଼ବାର୍ ଯେ। ସେ ଆଡ଼େ କେ? ହଁ। ଆଜ୍ଞା। ହଏ, ଏନ୍ତା ଇତର ହେଇକରି ଏଟା ତ ଯିବାକେ ପଡ଼ବା। ପୁରା ଆଗକେ ଯିବାକେ ପଡ଼ବା କେଁ? ଆର୍ କେତେ ଦୂର ଇନୁ? ଆର୍ କେତେ ଦୂର ଇନୁ? ବେଶୀ ନାଇଁ, ଉତରଲୁ ବୋଲେ ହେଲା। ବାଟ ଅଛେ ଆଜ୍ଞା। ହଏ, ବାଟ ଦିଶୁଛେ ବୋଲେ। ଦିଶୁଛେ ବି ଏଟା ଗଲି ହେବା ନା। ଔଷ କୁଡ଼ି ପରେ ଚାଲ, ଚାଲ। କେନେ ବି ଆମର୍ ଡ୍ରାଇଭର ଗୋଟେ ଗାଡ଼ି ନେଇ ଆସ ବୋଲିଥିଲେ ମୀନାପାଲି। ହଏ। ସେ ପାର୍ବତୀ ନେଇ ଯାଉନ, ଦୁରିଆକେ ଅଛି, ଲକଡାଉନ ହଉଛି। କେନ୍ ଗୋଟେ ଗାଡ଼ି ଅଟକେଇ ଦେଲା। ଗାଡ଼ି ତ ନଟକା ଗଲେ ଯେ। ଅସୁବିଧା ମାନେ ଡର। ଗୋଟେ ବୁଟା ବାହାରଲା ବୋଲେ କାଟେ ନି କନି। ଗଜା ହେଇଥିଲା। ମାଟ୍ ଜାଗା ହେଲା ବୋଲେ ଭୁର୍ସୋ ଭୁର୍ସୋ କୁଡ଼ି ନେମୁ ବୋଲେ। ଆମେ ୟୁଟ୍ୟୁବ୍ର ସୌକିନ୍ ପରେ। ଧୀରେ କରି, ଧୀରେ କରି। କାନେ କାଟି ଦିଅ ତାହେଲେ। ବୁଝଲ? କାଚା ଅଛି, ମାଟ୍, କର୍ପୂର ମାଟ୍ ନାଇଁ। ମାଟ୍ କି ହେଟା? କର୍ପୂର ମାଟ୍। କେତେ ଖାଲ ଖୋଲବାକେ ପଡ଼ବା? ଗୁଠାନେ ନା ହେଇଯାଏ। ହଁ। ଏତ୍କି ନୁ କୁଡ଼ଲେ ହଏ, ଏତ୍କି ଗୋଲ କରି କୁଡ଼ଲ, ଛଟନା ନେଖାନ୍ ମାରିଦେବ ବୋଲେ ହାତ ଦେଖ। ଉସ୍କେ ଗୁଟା କରି ନାଇଁ କାଢ଼ା ହୁଏ ନି। ହେନ୍ତା କେଁ? ହଏ। ହଏ, ମୁଣି ମୁଣି ରସି, ହଏ। ସାଙ୍ଗେ ସାଙ୍ଗେ ଇ ଜାନଲ କିନି ବାହାରବା ନେ, ଗୁଟା ହେଇକରି। ମାଟ୍ ଦେଖୁଛନ୍, କର୍ପୂର ଭଲିଆ କିନି। ହଏ। ଆପଣକେ ହେଥିର୍ ଲାଗି କହିଲି। ବୁଝିଲେ କି? କେନ୍ ଥାନ ନେଇ ରଖିଲି ଜଣା ପଡ଼ଲା। କାଲା କାଲା ସବ୍ ବାହାରବା ନେ। ଏଛେନ୍ ଏଇ କଞ୍ଚା ହେଇକରି ପିକଲବା, ସୁନ୍ଦର ଦିଶବା, ଏଛେନ୍ ମରି ଯାଇଛେ। ଆର୍ ଏରିଆ ଏଛେନ୍ ନାଇଁ ପୁଡ଼ାବା, ନହେଲେ ଦୁସରା ବକ୍ତ ପୁଡ଼େଇ ଦେସନ୍। ବୁଟା ବୁଟା ଇଟା ଅଛି, ବୁଟା ବୁଟା ଅଛି। ଧାନ ଇଟା ବି ଗୁଟେ ବୁଟା ଦେଖୁଛନ୍, ପିପିଲି ସେ। ସବୁ ନା ଇଟା? ହଏ। ପଛେ ପଲେଇ ଆସ୍ବା ନାଇଁ କି? ନାଇଁ, ନାଇଁ, ଏଛେନ୍ ଦିଶଲେ ବି ଖଣ୍ଡିଆ ଦିଶଲେ। କମ୍ ବଡ଼ ବୁଟା। ସେ ଆଡ଼େ କୁହୁଲିଲା ବେଲେ ଗଞ୍ଜେଇ ମାରୁଛେ ତାର। ନାଇଁ ଯାଅନ୍। ହଏ। ଏତ୍କି ଦୂର କେ ନଟା। ଗଞ୍ଜେଇ ସେଣ୍ଟ କେତେ କେତେ ଦୂର ଯାଉଛେ, ଗଞ୍ଜୁଆ ମାନେ ପଲେଇ ଆସୁଛେ ଗଞ୍ଜେଇ। ତମେ ମାରିଦେଲା ବେଲେ ମହୁମାଛି ପଲେଇ ଆସବେ କି? ନାଇଁ ଆସେ, ମାଲ୍ ବି ନାଇଁ ନ। ବାହାରୁଛେ ଆଜ୍ଞା। ଦେଖୁଛ? ଦେଖୁଛନ୍ କି? ଧରଥ ଆଜ୍ଞା, ଟିକେ ଦେଖାଅ। ଅଶୋକୁଡ଼ା ସରଲା ବାବା। ଚାଲ ଫିର ନାହେଲେ ଆରୁ। ଆଜ୍ଞା ଆଗେ ଆଗେ ପଲେଇ ଯାଉଛେ ବସ୍ତା ବୋହି କରି। ଦେଖୁଛ ନା? ହଏ। କେତେ କଷ୍ଟ ନାଇଁ କେଁ? ହଏ, ତାପରେ ଯା ମେଡିସିନ ମିଲୁଛେ। ନିଆ ହଉଛି। ହଏ। ହଁ। ତାହେଲେ ଜଗତର ମଙ୍ଗଳ ଆଜ ପରେ ଗ୍ରହଣ। ହଏ। ସେଥିପାଇଁ ତମକେ ସାଙ୍ଗ ଦିଅ ବୋଇଲି। ବନେ ଉଚା ଅଛି ତାର। ଭଲ ହେଇଯିବେ ନି ଔଷଧ ନେ। ହଏ। ବୁଝିଲ, ଆଜି ଗ୍ରହଣ ଦିନଟା। କଷ୍ଟ କରିଥାଉ ଆମର ଭାଗ୍ୟ ଦିନେ ବି ହେଲେ। ଲୋକମାନଙ୍କର ଆଶୀର୍ବାଦ ମିଲବା ହେଲେ। ହଁ, ଭଗବାନର ଆଶୀର୍ବାଦ। ହଁ। ସେଥିର୍ଲାଗି ମୁଇଁ ଭଗବାନର ଆଶୀର୍ବାଦ ତ ମିଲୁଛେ ବୋଲ ତ, ତାର ଛଡ଼ା ବାକି ଲୋକର ଆଶୀର୍ବାଦ ବି ମିଲବା। କେତେ ଲୋକ ଅଛନ୍ ବଞ୍ଚି ଯିବେ ଔଷଧରେ। ହଏ। ଗ୍ରହଣ କରିବା ଆଜି। କେତେ ନର ନାରୀ ଭଲ ହେଇଯିବେ। କେତେ ଲୋକ ଭଲ ହେଇଯିବେ। ଆଜ୍ଞା, ଦେଖି ଦେଖ, ଏଇନେ ଓଷ ଓଷ ଆସେ କେତେ ଆରୁ। ଗୋଟେ ବସ୍ତା ହେଲା କିନି ଔଷଧ, ତ ଆମର୍ ଯିବାର୍ ବି ଟାଇମ୍ ହେଲାନ। ଘାଟି ଟିକେ କେନ୍ତା ବଢ଼ିଆ ଲାଗଲା ନାଇଁ କେଁ? ଆଜି ଗ୍ରହଣ ଦିନ ବି ଚଘଲୁଁ ବି, ମହାପୁରୁଙ୍କର ଏଇ ଔଷଧ କେତେ ଲୋକ୍ ନାଇଁ କେଁ ନିରୋଗର ଖଣ୍ଡନ କରିବେ ସେତିକି ମହାପୁରୁ, ସେଥିର୍ ପାଇଁ ମୁକ୍ତି ଜିନିଷ୍ ଟିକେ ତ ମିଲବା ହେଲେ, ହେଁ? କେତେ ଲୋକଟା ଏତ୍କି ଔଷଧ ତାମାନେ ଭଲ୍ ହେଇଯିବେ ମଧ୍ୟ। ହେଥିଲେ ମୁଇଁ ଟିକେ ଚାଲ ଭକ୍ତ ମୋର୍, ଭକ୍ତ ବୃନ୍ଦ ଟିକେ ଆମର୍ ସାଙ୍ଗେ ଟିକେ ଯାଉଁ, ଟିକେ ଦେଖିକରି ଥିବ ବି ଜଙ୍ଗଲ ଟିକେ ବୋଲିକିରି ତମକେ ମୁଇଁ କହିଲି, ହେଥିଲେ ସାଙ୍ଗ ଦିଅ ଟିକେ ବୋଇଲି। ଦେଖ, ଦେଖ। ଏ ନାଇଁ ଦିଶବା ଜିନିଷ୍ ମାନେ ଦେଖ, ଦେଖ। ଦେଖ, ଦେଖ। ଦେଖଲ ତ କେତେ ପାଖେ ଆସଲା। ଦେଖ, କେତେ ଦୂରକେ ଯିବା, ଦେଖ, ଏ ଝୁଡ଼ି ବୋଲେ ନି ଦିଶୁଛେ, ଦେଖ, ଏବେ କିଛି ନି ଦିଶବା, ଦେଖ। ଦିଶଲା କେଁ? କେନ୍ ଗଛ୍ ଗୋଟେ ଦେଖଉଛେଁ ତମକେ, ହେଁ? ଇ ଗଛ୍ ଦେଖ, ହେ, ଇନେ ନି ଅଛି କି ଡେଙ୍ଗା ଭଲାଟା? ହେଟା ଦେଖ, ନାଇଁ ଦିଶବା, ଦେଖ। ଦେଖ। ହଏ, ସବ୍ ଦିଶଲା। ଦେଖିଲ କେଁ? କ୍ୟାମେରାର ହେନ୍ତା, ବାକି ଆମେ ଜାନଲେ। ଦେଖ, ହେଟା ମାନେ ଦେଖ କେନ୍ତା ଦିଶଲା, ଦେଖ, ନହେଲେ କେତେ ଦୂରେ ଅଛି, ଦେଖ, ଏ ଦେଖ। ଚାଲ୍ ଭକ୍ତ ଯିବି ମୁଇଁ ଶିବ ମନ୍ଦିର, ଚାଲ୍ ଭକ୍ତ ଯିବି ମୁଇଁ ଶିବ ମନ୍ଦିର। ସୋମବାର ସୋମନାଥ ପୂଜା ତାଙ୍କର। ଚାଲ୍ ଭକ୍ତ ଯିବି ମୁଇଁ ଶିବ ମନ୍ଦିର, ସୋମବାରେ ସୋମନାଥ ପୂଜା ତାଙ୍କର। ଚାଲ୍ ଭକ୍ତ ଯିବି ମୁଇଁ ଶିବ ମନ୍ଦିର, ଚାଲ୍ ଭକ୍ତ ଯିବି ମୁଇଁ ଶିବ ମନ୍ଦିର। ଘଣ୍ଟ ଶଙ୍ଖ କାହାଲି, ଘଣ୍ଟ ଶଙ୍ଖ କାହାଲି, ବାଜଇ କରତାଲି, ମା ଉମା କାଲି ବୋଲି ପୂଜିବି ବଲି ବଲି, ମାହାଙ୍କୁ ଜଣାଇ ଦୁଃଖ ହରିବେ ମୋର। ମୁଁ ବେଗେ ବେଗେ ଚାଲି ଯିବି ଶିବ ମନ୍ଦିର, ମୁଁ ବେଗେ ବେଗେ ଚାଲି ଯିବି ଶିବ ମନ୍ଦିର। ନଡ଼ିଆ ପ୍ରସାଦ ଖାଇ, ନଡ଼ିଆ ପ୍ରସାଦ ଖାଇ ଆନନ୍ଦ ହୋଇବି ମୁହିଁ। ଓଁ ନମଃ ଶିବା ବୋଲି, ଓଁ ନମଃ ଶିବା ବୋଲି, ଓଁ ନମଃ ଶିବା ବୋଲି, ଦୁଇ ହାତେ କର ତାଲି, ଦୁଇ ହାତେ କର ତାଲି। ମୁଁ ବେଗେ ବେଗେ ଚାଲି ଯିବି ଶିବ ମନ୍ଦିର। ସୋମବାରେ ସୋମନାଥ ପୂଜା ତାଙ୍କର। ମୁଁ ବେଗେ ବେଗେ ଚାଲି ଯିବି ଶିବ ମନ୍ଦିର। କର୍ଣ୍ଣେ ତମ୍ବା କୁଣ୍ଡଲ ଦିଶଇ ଝଲ ଝଲ, କୃତିବାସ ଶ୍ରୀନିବାସ ନାମ ମହେଶ, ନାମ ମହେଶ। ଆରତ ନାଶନ ବାନା ଅଟେ ତାହାର। ମୁଁ ବେଗେ ବେଗେ ଚାଲି ଯିବି ଶିବ ମନ୍ଦିର। ଚଲ, ଚଲ, ଓଷ କୁଡ଼ା ସରଲା। ବାବା ଆଜ୍ଞା ଯାଉଛନ୍ ଇଟା। ହଁ ଆଜ୍ଞା। ଟାଇଁଆ ବି ଧରାଗଲା। ତାବ ଧରଲୁ ଆଜ୍ଞା, ଚାଲ ଖୁସିରେ। ଭଗବାନ ଦେଲେ ଓଷ ଖୁସିରେ, ଆର୍ କାଁ। ହଏ। ଜଗତର ମଙ୍ଗଳ ହେବ। ହଏ ଆଜ୍ଞା। ଭକ୍ତମାନଙ୍କର ମଙ୍ଗଳ, ଆସଲା ଲୋକର ବି ମଙ୍ଗଳ। ଗ୍ରହଣ ଦିନ। ହେ ପ୍ରଭୁ ଶିବ ପାର୍ବତୀ। ହର ହର ମହାଦେବ। ହର ମହାଦେବ, କୈଳାସପତି ଉମାପତି ହର ଦେବ। ହର ହର ମହାଦେବ। ଓଁ ନମଃ ଶିବାୟ ଭଗବତେ ବାସୁଦେବାୟ। ମହାଦେବ ସାଙ୍ଗେ ବାସୁଦେବ ନାଁ ବି ମିଶେଇ ଦଉଛ ବାବା। ହଁ। ତୁମେ ବ୍ରହ୍ମା, ତୁମେ ବିଷ୍ଣୁ, ତୁମେ ମହେଶ୍ୱର। ଏ ସଂସାର, ବିଷ ସଂସାରକୁ ଜାତ କରିଛ ହେ ପ୍ରଭୁ ତୁମେ, ତୁମେ। ଏଟା ପରେ କହିଲି, ତୁମେ ବ୍ରହ୍ମା, ତୁମେ ବିଷ୍ଣୁ, ତୁମେ ମହେଶ୍ୱର। ସର୍ଜନା କରିଛ ଏହି ବିଶ୍ୱ ସଂସାର। ହେଲା। ଆଉ କଣ କହିବି ଆପଣଙ୍କୁ? ସେ ଲୋକ ବ୍ରହ୍ମା, ସେ ଲୋକ ବିଷ୍ଣୁ ନା, ହେଲା। ଆମେ ଆସିଥିଲୁ ଔଷଧ ଆନି, ଜଙ୍ଗଲକେ ନେଇ ଆସିଥିଲୁ, ତ ସରଲା। ଆର୍ ବାବା କିଛି କହେବେ କେଁ? ହଁ, ଏଇଟା ତ ସେ ଘାଟି, ଆମେ ଯେନ୍ଟା ଚଗୁଥିଲୁ ଫାର୍ଷ୍ଟ ଯେ ଜଙ୍ଗଲକେ। ହଁ, ଦେଖ କେତେ ସୁନ୍ଦର ଟେ ଘାଟିଟେ, ଆଲା ବେଲକେ କେତେ କଷ୍ଟ ଲାଗ୍ସି, ହେଲେ ଏଛେନ୍ ଗଲା ବେଲକେ କେତେ ବଢ଼ିଆ ଲାଗୁଛେ କି ନାଇଁ? ହଁ। ଆଜ୍ଞା, ଆର୍ ସାବଧାନିଆ ଲୋକ ସଲ୍ ସଲ୍ ବସ୍ତା ବୋହିକରି ପଲେଇ ଯାଉଛନ୍। ହଁ, ତ ଆଜ୍ଞା କିଛି କହେବେ କି? ଦେଖୁନ୍, ଆଜ୍ଞା ଆଡ଼େ ଟିକେ ଦେଖୁନ୍ ହେଲେ। ଏବେ ଆମର ଆଜ୍ଞା ଇଆଡ଼େ ଔଷଧ ବୋହିଛନ୍।